ଦେଲ ଯେ ବୁଆ, କାହାର ଘର ଯେ ସେ। ହଏ ଗୋ, ନିନିର ବହୁ। ଇଟା ନେଇ ଟାୱାର ପଉଛେ କାଁ ରେ? ଇସି ବଢ଼ିଆ ଆକ୍ସନ ଘିଚୁଛେ। ଏ ହେ, ନିନିର ବହୁ ଆର୍ ନେ ଶୁଣ, ଲେନ୍ସିକେ ଡାକଲେ ହେବା। ଆଗୋ! ଫେରିବାଲି। ଆଗୋ ଡାର୍ଲିଂ, इधर आइए, आइए। ଆସ ଗୋ ମା, ତୋର ଦାଁତ ଦେଖିଦେଲେ ତ ମତେ ଖୁସି ଲାଗି ଯାସି ଗୋ। ଭାଙ୍ଗ ଟିକେ ଦିଅ ତ ଗୋ, ଭାଙ୍ଗ ଟିକେ। ଭାଙ୍ଗ ଟିକେ ଦିଅ। ଭାଙ୍ଗ। ନା ରେ, ହେଟା କାଣା କରୁଥିଲୁ? ହେଟା ହିପ୍ ହପ୍। ମାର୍ ତ ଥରେ। ଶାହରୁଖ ଖାନ। ନା ରେ କଲା ବାଇଗନ, ଗଜା ପଇସା ପୁଡ଼ାଲାଟା। ନା ଗୋ ମାମୁଁ, କାହେଲେ ଫେର୍ ମତେ ପଜାଡୁ ତୁମେ ଡାକିଦେଲ ଇଟା? ଆରେ ମତେ ପଜାଡୁ ଡାକଲେ ଭଲ୍ ଲାଗ୍ସି ଗୋ। ସତେ କେଁ? ହଏ, ହଏ। ହେନ୍ତା ହେଲେ ଡାକିଦେଲ ତ ଡାକିଦେଲ ମା, ମୋର୍ ବାଟେ ମୁଇଁ ଚାଲସି। ଏ ତାର୍ ମନେ ମନେ ପଲେଇ, ତାର୍ ମନେ ମନେ ପଲେଇ ଯାସି। କେନ୍ତା ତୁମର୍ ମନେ, ଆମେ ତୁମର୍ ମନେ ଯିମି? ନାଇଁ ଗୋ ମାଇ, ନାଇଁ, ମୁଇଁ ଜିତେନ୍। ତୋର୍ ନା ଜିତେନ୍? ହଏ, ସତେ। ସତେ କେଁ? ଆରେ, ହଁ। ତମର୍ ବହୁକେ ଟିକେ ଡାକ, ତମର୍ ବହୁ ନେ ମୋର୍ କାମ୍ ଟିକେ ଅଛେ। ଚୁପ୍, ଗଜା ପଇସା। ଆଗୋ! ନା ରେ ଗଜା ପଇସା। ପୁରା ହାଏ, ହାଏ ଲାଗୁଛେ ଗୋ। ପୁରା ହାଏ ଲାଗୁଛେ। ଓ ଗୋ। ନା ଗୋ ମାମୁଁ କୁହ। ତୁମେ ମତେ କାଁ ହେଲେ ଡକେ ପଠଉଛ? ତମର କଥା କୋଲତ କନି ନ ମା। ହଁ। ତମର ବହୁକେ ଡାକ, ତମର ବହୁଟା ଖୁଲମି। ମୋର୍ ବହୁଟା ଖୁଲବ? ହଏ ଗୋ। ନା ଗୋ ମାମୁଁ, ଖୁଲମି ନାଇଁ କୁହ। ହଁ, ହଁ। କାଣା କୁହାବ ଯେ ମୁଇଁ ବି ନାଇଁ ଜାନି ପାରବା। ଖାତା ଖୁଲମି ଗୋ, ଖାତା ଖୁଲମି। କାଁ ଖାତା? ସୁଭଦ୍ରା ଯୋଜନା ପଡ଼ବା, ଆକାଉଣ୍ଟ ଖାତା ଖୁଲମି। ମାମୁଁ, ମୋରଟା ଖୁଲିଛ? ହଏ ଗୋ। ଏ ମାମୁଁ, କେତେ ଟଙ୍କା ଲେଖା ପଡୁଛି? କେତେ ଟଙ୍କା? 5000 ଟଙ୍କା ପଡୁଛେ। ହଁ। ହଏ ଗୋ। 5000 ଟଙ୍କା ମୁଇଁ ନାଇଁ କାଁ କରମି ମା, 5000, 50,000 ଟଙ୍କା କହ। 50,000 ଟଙ୍କା? ହଁ। ବୁଆ ଗୋ, ଯୁଡ଼େ ମାହେଜି ଲାଗି ମୁଇଁ ଧରିଛେ ଠେଲା ବେଲେ ମାହେଜି ମଲା। ମରୁ, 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 ମା। ଆଗୋ, ତମର ବହୁକେ ଡାକ ମା। ଏ ବୋହୁ! କେଁ ହେଲା ଲୋ ନନୀ? ଇ ମାମୁଁ ଠାନେ କାଁ ହିସାବ କୁତାବ ପରେ ଅଛେ, ଆସ ହିସାବ ଟିକେ କରିଦେବ। ଯେ ନାଇଁ ଲୋ ନନୀ। କାଁ ହେଲା ଲୋ? ତମେ ମାମୁଁ ଘରକୁ ପଚରାଲ ନ ଯେ ମୋର୍ ବହୁ ନ ତମର କାଁ ହିସାବ କୁତାବ ଅଛେ ବୋଲି? ନା ଗୋ ମାମୁଁ, କାଁ ହିସାବ କୁତାବ ଅଛେ? ଆମର କେତେ ହିସାବ କିତାବ ଅଛେ ଗୋ। କେତେଟା? ଆମେ ହିପାସ କରମୁ, ହିପାସ କରମୁ। କାଁ ହିପାସ ପରେ କରବ ଆସ? ହିପାସ ବେଲେ ହିପାସ କରମୁ, ହିସାବ, ହିସାବ। କାଁ ଥିଟା ଯେ? ଯେ ନା ଗୋ ମାମୁଁ। ମା, କାଁ ହିସାବ କରବାର, ମୋର୍ କାଣା ଖୁଲବ ଗୋ? ଏ ମା, ତମର ଆକାଉଣ୍ଟ ଖାତା ଗୁଟେ ସୁଭଦ୍ରା ଯୋଜନା ପଡ଼ବା ପଇସା। ଓହୋ। ବୋଲେ ତମେ କାଁ ଶାଖା ଖୁଲିଛ? ମୁଇଁ କାଁ? କାଁ ଶାଖା ବେଲେ ଏଟା କାଁ ବସନ୍ ଯେ ଏଟାକେ ଆମର ଆକାଉଣ୍ଟ ଖୁଲିଛ? ହଏ, ହଏ। ଏନ୍ତା ପିଟ୍ ମୁଇଁ, ଇଟା କାଁ ଗାଁ ଜାନିଛ ତ? କେନ୍ ଗାଁ ଗୋ? ଇଟା ଆମର୍ ଗାଁ। ହେ। ଇଟା ହଉଛେ ବାନ୍ଧୁମୁଣ୍ଡା, ଏନ୍ତା କୁଟା କୁଟମୁ ଯେ ନାଇଁ କେଁ, ପଲାବାର ବାଟ ନାଇଁ ମିଲେ, ସିଧା ବଲାଙ୍ଗୀର କେନ୍ଟା ବୋଲ, ବନ୍ଧ ହେଇକିରି ପଲାବ। ପୁରା ଥରେ ଦି ପୁରା ପେଁ କର, ହାମା ହେଇକିରି ପଲାବ। କାଁ ବ୍ୟାଙ୍କ ଯେ ଜାନିଛ ତ? କାଣା ଗୋ? ଇଣ୍ଡିକେଚୋ, ଇଣ୍ଡିକେଚୋ, ଇଣ୍ଡିକେଚୋ। ବ୍ୟାଙ୍କ? ହଁ। ଇଣ୍ଡିକେଚୋ ବ୍ୟାଙ୍କ ଟେ ଅଛି? ଇଣ୍ଡିକେଚୋ ବ୍ୟାଙ୍କ, ମୋର ପର୍ସନାଲ। ଆଗୋ ମାମୁଁ, ଏଟା କେନ୍ ବ୍ୟାଙ୍କ ଗୋ? ଏଟା ଆମର ବାରିଆଡ଼େ ଅମରିବନା ଭିତରେ ଅଛେ ଗୋ। ପଇସା କାଢ଼ି ଦେବ ଯେ, କାଢ଼ି ଦେବ ଯେ, ସବୁଟା ଫରଫରା ତେଲେ ବାହାରି ଯିବା। ନି ବୁଆ, ତମର ବ୍ୟାଙ୍କକେ ଜୁହାର, ତମକେ ବି ଜୁହାର। ଆଗୋ ମାମୁ, ଯେନ୍ଟା କହବ ସିଧା ସିଧା କହବ, ମୁଇଁ ହେନ୍ତାଟା ନାଇଁ ଜାନେ। ସିଧା ସିଧା ବେଲେ ଆଇଲ ଗଲ ବନେ କଲ ପୁତା। ହଏ। ତମର ନା ଏ ଗାଁ ଟିକେ କହିଲେ ପାଏନ୍ ଗୋଡ଼େ ଢାଲି। ହଏ ଗୋ ମାମୁ। ମା ତମକୁ ବ୍ୟବହାର ସମ୍ମାନ ଦଉଛୁ ଯେ ଭଲ୍ ନି ଲାଗବା। କେନ୍ତା ହେଲା ଯେ? ଆଗୋ ମାମୁ ଆସ ଗୋ, ବସ ଗୋ, ଇଆଡ଼କେ ଆସ ଗୋ, ସିଆଡ଼କେ ଯ ଗୋ ବୋଲଛୁ, ଏନ୍ ନି ଲାଗବା। ମା ଗୋ ଭଲ୍ ଗଲା, ମନ୍ଦ ଗଲା, କେନ୍ତା ଅଛ, କାଣା ଅଛ ନାଇଁ ବୋଲିକିରି ଭରକ କଲା ନା ଗାଁ ପଚରୁଛ। ଭରକ କଲା ବେଲେ ଆମର ଘରେ କଦଲୀ ଜଗେଇଥିନୁ, ନାଇଁ ହେବାର ତାର୍, ନାଇଲେ ତମର ନିନି। ବୋଲେ ହେନ୍ତା ହେଲେ ମୁଇଁ କହି ଦଉଛେଁ। ହଁ, ହଏ। ଯେନ୍ ନା ଗୋ ମାମୁ, ମୋର ନାଁ ହଉଛେ ରିଙ୍କି ବାଗ, ହଁ, ହଁ। ମୋର ଘର ହଉଛେ ସମ୍ବଲପୁର, ମୋର ସେଣ୍ଟର ହଉଛେ ବଲାଙ୍ଗୀର ଠିକାଦାରପଡ଼ା। ଏ ବା, ତମେ ସେ ବଲାଙ୍ଗୀରିଆନ? ନିଜେ ଅରିଜିନାଲ। ଏ ମା ଗୋ, ଇଟା ସେ ରିଙ୍କି ବାଗ, ମୁଆ ଗୋ, ନମସ୍କାର। ବିଲକୁଲ, ଭଲେ ତ। ଆଗୋ! କେଁ ହେଲା ଗୋ ମାମୁ? ଏନ୍ତା କହିଲେ ନାଇଁ ହେଇପାରେ। ବୋଲେ କାଣା କହିଲେ ହେଇପାରବା? ଟିକେ ରାମାୟଣ କାୟଦାରେ କୁଟ ପୁତାର। ସତେ କେଁ? ଆଗୋ ମାମୁ, ହେନ୍ତା ହେଲେ ମୁଇଁ ବୁଝେଇ ଦେମି ନାଇଁ କେଁ ନନି? ମାମୁ ଗୋ, କନକ ମୁକୁଳ କାନ୍ତି ନୀଳ ଦାସୀ ବିଧାତ୍ରୀ। କନକ ମୁକୁଳ କାନ୍ତି ନୀଳ ଦାସୀ ବିଧାତ୍ରୀ। କର ଧୌତ ବଂଶୀ କିଙ୍କିଣୀ ବୋଧୟଙ୍ଗା। ଅତି ସୁଲଳିତଂ ଯତି ଯୁବତୀ ରାଧିକେ ଚନ୍ଦ୍ରବକ୍ତା। ଯେନ୍ ଆଗୋ ମାମୁ, ସେ ରା ହେଲା ଯେ ରଶ୍ମି। ଆର୍ ରଶ୍ମିର ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର ନାମଟି ଦେଲେ ପିଲା ରାଧିକା। ଆର୍ ବି କସନ୍ ପିଲା ରାଧା ଆର୍ ଢୁଲିଆ କାର ସଙ୍ଗେ ବନେଇ କରି ହେଇଯାଉଛେ ପୁରା। मर्द को दर्द नहीं होता। ବେଲେ ତତେ ହେନ୍ତା ଲାଗୁଛେ, ତୁଇ ମରଦ ଲାଗୁଛୁ। କରେଣ୍ଟ ମାରି ବସୁ। ଆଗୋ ମାମୁ, ଆଗୋ, ଯେ ହେଲା କି ନି ଗୋ? ନାଇଁ ଗୋ, ନାଇଁ ହେଇପାରଲା। ବିଲକୁଲ ନାଇଁ ହେଲା। ତମରଟା ହେଲା କେନ୍ତା ତିନଟା, ତମର ନିଟା କେନ୍ତା ହେଲା ଦୁଇଟା? ଆଗୋ ମାମୁ, ମୋରଟା କେନ୍ତା ରାଧିକା ତିନି ଅକ୍ଷର ହେଲା, ଆର୍ ନନି କେନ୍ତା ରାଧା ବୋଇଲେ ଯେ ଦୁଇଟା ଅକ୍ଷର ହେଲା। ଯେ ନା ଗୋ ମାମୁ, ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ଅଛେ ପିଲା? ପାର୍ଥକ୍ୟ ଅଛେ ଗୋ। କାଣା ଅଛେ ଗୋ? ସବୁ କହିଦମୁ ଗୁଟ ଗୁଟ କରି। ବୋଲେ ତମେ ବୁଝି ପାରବ ତ? ହେନ୍ତା ହେଲେ ଆଗ କେନ୍ଟା କହିଦେମି ପିଲା? ଉର୍ଦ୍ଦୁରେ କୁଟ ପୁରା, ପହଲା ଦୁଇଟା କୁଟ। ଆଗ ମାମୁ, ପହଲା ଦୁଇଟା ନି କହ, ପହଲା ତିନଟା କହିଦେମି। ଗଲା ଗଲା ବୋଲେ ଦୁଇଟା କହିମି ଯେ ପୁଷାବା। ଆଗ ମାମୁ, ଆଗ ରା ଅକ୍ଷରେ ଗଳ କପୁରେ ରାସ ଲାଗିଛି। ହେ ମାମୁ ଗୋ ମୋର ରାସ ଲାଗିଛି। ଆଗୋ ରା ରା ବୋଲିନ ମାତା ଗର୍ଭେ ନ ଗୋ ଜୀବ ଜପୁଛି। ଇମା ରା ରା ବୋଲିନ ମାତା ଗର୍ଭେ ନ ପିଲା ଜୀବ ଜପୁଛି। ନା ଲୋ ବୋହୂ, ସେ ଯେନ୍ କହୁଛ, ରା ରା ବୋଲିନ ମାତା ଗର୍ଭରେ ଜୀବ ଜପୁଛି ଯେନ୍ କହୁଛ, ସେଟା କାଣା ଲୋ ବୋହୂ, ଆଉ କିଏ? ନନି ଲୋ, ଯେତେବେଳେ ଗୁଟେ ମାଙ୍କର ଗର୍ଭରେ ଗୁଟେ ସନ୍ତାନ ଥିସନ୍, ହଁ। ସେ ମାତାଙ୍କର ଗର୍ଭରେ ଥାଇକିରି କାଣା କହେସନ୍ ଜାନିଛ? କାଣା କହେସନ୍? ହେ ସୃଷ୍ଟିକର୍ତ୍ତା, ହେ ଜଗତ ପିତା, ହେ ଜଗତ ମାତା, ମତେ ଉଦ୍ଧାର କର ପ୍ରଭୁ, ଏ ସୃଷ୍ଟିକେ ଆନ। ଯେତେବେଳେ ସୃଷ୍ଟିକେ ଆସ୍ମି ପ୍ରଭୁ, ଖାଲି ହରି ନାମ ଜପୁଥିସି, ଖାଲି ହରି ନାମ ଜପୁଥିମି ବୋଲସନ୍। ଆଗ ଏ ବୋହୂ, ସୃଷ୍ଟିକେ ଆସି ସାରିଲା ପରେ କାଁ ହରି ନାମ ଜପସନ୍ ଭାଇ? ନନି ଲୋ, କଥାତି କହେସନ୍, ଲମ୍ ଲମ୍ ଲେ ଦୁଇଟା ଜୀବ ନାଇଁ ପୁଷବ ମନୁଷ ଆର୍ ମେ। ଆଗୋ ମାମୁ, ଯେତେବେଳେ ଦୁଃଖ ପଡ଼ବା ନାଇଁ କେଁ, ହେ ଭଗବାନ, ହେ ପ୍ରଭୁ, ମତେ ଦୁଃଖ ନୁ ଉଦ୍ଧାର କର ପ୍ରଭୁ, ତୋତେ ଦୁଇଟା ନଡ଼ିଆ ଦେମି, ତୋର ଗୁଡ଼େ ଶରଣ ପଶୁଛେଁ, ତୋର ପାହା ତଲେ ପ୍ରଭୁ ରାତ ଦିନ ଏନ୍ତା ପଡ଼ିଥିମି ବୋଲବ। ହେଲେ ଯେତେବେଳେ ସୁଖର ସମିଆ ପଲେଇ ଆସବା ନାଇଁ କେଁ, ସେ ହରି ନାମକେ ଭୁଲି ଯିବ। ଆଗୋ ମାମୁ, ଆଗୋ ରା ଅକ୍ଷରେ ଗଳ କପୁରେ ରାସ ଲାଗିଛି, ମାମୁ ଗୋ ମୋର ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭେ ନ ଗୋ ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭେ ନ ଜୀବ ଜପୁଛି। ଆସଲା ପିଲା। ରାଗଲେ ଧି ଆସଲା। ଆଗୋ ଧିଅ ଚରେ ତେନରେ ସାର ଦିଅନ୍ତି ତପି ତପରେ। ତାତି ନିକିଟା ବାଜ କ୍ଷମତା, ତାତି ନାତିନି ମା ସପତ ସୁରେ, ତାତି ନାତିନି ମା ସପତ ସୁରେ। ମାମୁ ଗୋ, ରାଗଲା ଧିଗଲା, ଇହାଦେ କାଣା ଆସଲା ପିଲା? ଇହାଦେ ଆଇଲା କା? ଇହାଦେ ଆଇଲା କା? ଆଉ ମାମୁର କଲଜାକେ ପୁଡ଼େ ପୁଡ଼େ ଖା ଲୋ ବୋ ଖା। ଛି ଗୋ ମା ନନି, କେନ୍ତାଟେ ପିଲା। ଆଗୋ କା ଅକ୍ଷରେ କଳ୍ପନା କରେ କଳ୍ପବଟରେ, ମାମୁ ଗୋ ମୋର୍ କଳ୍ପବଟରେ। କାମ କ୍ରୋଧକୁ ମନ ଲୋଭକୁ ମୈଥୁନ ନିଦ୍ରା ମା ତେଜି ସେଠାରେ, ମୈଥୁନ ନିଦ୍ରା ମା ତେଜି ସେଠାରେ। ମାମୁ ଗୋ, ତମେ ମତେ ରାଧିକା ତିନି ଅକ୍ଷର ପଚରିଥିଲ ପିଲା। ହେଲା ଭେ? ଏ ମା, ହେଲା, ତିନି ଅକ୍ଷର ତ ହେଲା। ବୋଲେ କାଣା ଅଛେ? ଆର୍ ଚାରଟା ଫେର୍ ରହେଲା ଯେ ଗୋ। ହଏ ଗୋ ମାମୁ। ଆହା। ବା, ଗୁଟେ ଗୁଟେ କିରି ବଢ଼ତେଲ୍ ଯାଉଛେ। ଆର୍ ବଢ଼ବା ଯେ, ରେଟ୍ ବଢ଼ି ଚାଲିଛେ କି? ସତେ କେ? ହଏ ଗୋ। ଆଗୋ ମାମୁ, ମା ଚାରଟା ବୋଲେ କାଣା ଗୋ? ଚାରଟା ବୋଲେ ସେ ତମର ଚାରି ଯୁଗର ସେ କାଁ କାଁଟା ମାନେ। ଆଗୋ ମାମୁ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି। ହଁ। ଚାରି ଯୁଗରଟା ପଚରଉଛ। ବାସ୍, ବାସ୍। ଚାରି ଯୁଗର ନାଁ ପଚରଉଛ? ହଁ, ହଏ। ଚାରି ଯୁଗର ଜନ୍ମ ପଚରଉଛ? ଚାରି ଯୁଗର ଜନ୍ମ। ଜନ୍ମ ପଚରଉଛ? ହଁ, ହଏ। ଆଗୋ, ହେନ୍ତା ହେଲେ କହିଦେଲେ ନାଇଁ ଛାଡ଼ବ। ସତେ କେ ମାମୁ ଗୋ? ଭଲ୍ ଯଦି ପାଉଛ, ସୁନାର ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, ଏ ଧନ ଧୋକା ନାଇଁ ଦେବୁ। ହେ ମୋରା, ଏ ମୋରା ରେ। ଆରେ ଖାଇ ନେମି ହେତେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଯିବୁ। ତୁଇ ମୋର୍ ସପନ୍ଥି ଜୀବନ୍ଥି ଅଛୁ ରେ ରହିଥିବୁ। ମୋରା, ମୋରା ରେ, ଖାଇନେ, ଖାଇନେ ହେତେ ଜାନୁଥିବୁ। ତୋର୍ ପିରତିକେ ଭୁଲି ଗଲି ନ, ଏ ଧନର୍ ପିରତିକେ ଭୁଲି ଗଲି ନ। ତୋର୍ ଗଲିକେ ଆର୍ କେଦେ ଯିମି, ତୋର୍ ଫଟୋକେ ବି ଜାଲି ଦେଲି ନ। ଭଟୁକେ ମୁଇଁ ଚିରିଦେଲି ନ, ତୋର୍ ଗଲିକେ ଆର୍ କେଁ ଯିମି। ମୋର୍ ଗଲିକେ ନାଇଁ ଆଇଲେ ତ ତୁମେ ମାନେ ଦୁଇଟା ନାଇଁ ଚଲ। ଜୁଦାଇ, ଜୁଦାଇ, ତୋର୍ ଜୁଦାଇ, ମୋର୍ ଧନ ରେ, ଦିନ ରାଏତ ମତେ କନ୍ଦଉଛେ। ଏ ମୋର୍ ଧନମାଲି, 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 ଧନ ରେ। ଦିନ ରାଏତ ମତେ କନ୍ଦଉଛେ।